ଏ ତୋର ପେଟ୍ ପୁରାଟା, ଏ ପେଟ୍ ପୁରାଟା। ଆଚ୍ଛା, ତମେ ଯାତ୍ରା ଦେଖି ଯାଇଥିଲ? ହଁ। ହଁ, କାଣା ଦେଖଲ ସେନ? କିଛି ନି ଦେଖି। କିଛି ନି ଦେଖି? ମୁଇଁ ମହାପୁରୁଷ ଦେଖିଲି। ହଁ, ଏନ୍ତା କପଡ଼ା ନାଇଁ ଖନ୍, କପଡ଼ା ନାଇଁ ଖନ୍ ଏନ୍ତା। ଆଚ୍ଛା, ଏମାନଙ୍କୁ କହିନିଅ ତ, ହ୍ୟାଲୋ ଗାଇସ୍ କହିନିଅ ଟିକେ, ହ୍ୟାଲୋ ଗାଇସ୍। ହେନ୍ତା ନାଇଁ, କପଡ଼ା ନାଇଁ। କପଡ଼ା। ଆଚ୍ଛା, ମୋ ମାସି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, କହିନିଅ। ହଁ। କହ। ହଁ। ହଁ, କାଣା ହଁ କହେଲେ ତ ହେବା। ହେଁ? ନାଇଁ। ନାଇଁ କହ। ମୁଇଁ କହେମି। ହଁ, କହିନିଅ, ମୋ ମା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ନାଇଁ। ଦେଖୁଛନ୍, ରାତିର୍ ହେଲାନ 11 ବାଜଲାନ, 11 ବାଜଲାନ, ହେଲେ ଛୁଆମାନେ ଆମର ଦୁଇଟା ଶୋନ୍ ନୁହେଁ ତାଲି। ଦୁଇଟା ଖେଲୁଛନ୍ ତାଲି ଇହାଦେ, ପରେ ସନ୍ଧ୍ୟାରେ ଶୁଇ ନେଇଛନ୍ 6 ବଜେ ତ, ଆର୍ ଇହାଦେ ଶୋନ୍ ନାଇଁ ତାଲି। ତ ଠିକ୍ ଅଛେ, ଏମାନଙ୍କୁ ଶୁଆସି କଲେ ଦେଖୁନ୍। ଏ, ଇଆଡ଼େ ଦେଖ, ଆ ଦେଖ, ଆ ଦେଖ। ତ ଠିକ୍ ଅଛେ, ଭିଡିଓଟାକେ ମୁଇଁ ଇନ ରଖ୍ସି। କାଲ୍ ସକାଲେ ଫେର୍ କଥାବାର୍ତ୍ତା ହେମା ଆପଣମାନଙ୍କର ସାଙ୍ଗେ। ଜୁହାର, ମୁଇଁ ସସ୍ମିତା, ମୋର୍ SPL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମ ଘରେ ସମସ୍ତେ ଭଲ୍ ଅଛନ୍, ସମଲେଇଙ୍କ ଦୟାରୁ ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ଦେଖୁନ୍, ସେଟା ଥିଲା ରାତିର ଭିଡିଓ, ଯେନ୍ଟା ମୁଇଁ ଆପଣମାନଙ୍କୁ ପହିଲା ଟିକେ ଦେଇନେଇଛେଁ। ଆଉ ଇଟା ଦେଖୁନ୍, ତାର ପର ଭିଡିଓ। ତରକାରୀ କରବାର୍ ଲାଗି ଛନା ହଉଛି, ଆର୍ ଇଟା ଅଧା ଚାଉଲ୍ ଥିନ୍ ମସଲା ଦେଇକରି ଛନା ହବା। ଦେଖିବେ। ଏଟା ଦେଖୁନ୍, ରଖା ହେଇଛେ ମସଲା, ପିଆଜ୍, ମସଲା, ଆଉ ଇଟା ଚାଉଲ୍ ଟିକେ ବଟା ହେଲାଟା ଅଛେ। ଆଉ ଇଟା ଦେଖୁନ୍, ତଲେ ଫେର୍ ଅଛେ ଭାତ୍ ହେଲାନ। ଇଟା ଭାତ୍ କାଣା ଦେଖବେ। ଆଉ ଇଟା ଦେଖୁନ୍, ଛୋଟ୍ ଛୋଟ୍ ମାଛ ରନ୍ଧା ହେଇଛେ। ଚୁନା ମାଛ। ହଁ। ହଏ, ତତେ କେନେ ମୁଇଁ କରୁଛି? ଇଟା ଦେଖୁନ୍, ମାଛ ତରକାରୀ ହେଲା, ତାପରେ ଛନା ବି ହେଲା। ସେଟା ଖାଇଲା ବେଲେ ମୁଇଁ ଆପଣମାନଙ୍କୁ ନାଇଁ ଦେଖେଇନ। ତାରପରେ ଆମେ ହେଟା ଟିକେ ବାହାରିଥିଲୁ ବାହାରକେ, ହେନ୍ତା କପଡ଼ା ଲତା ଘିନି କହୁନ୍ ତ, ମୋର୍ ଲାଗି ସେଟା ଘିନା ଯାଇଥିଲା। ତାପରେ ଦେଖୁନ୍ ଇଟା, ତାପରେ ମୁଇଁ ଆସ୍ଲା ବେଲେ ଇଟା ଖାନା ପିନା ସରିଥିଲାନ। ମୋର୍ ମା ମୋର୍ ନାନୀ ଖୁରି ଗିନା ମାଜୁଥିଲେ ଇଟା ବେଲେ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ନେଇଛେଁ। ଦେଖୁନ୍, ମା ଝି ଖୁରି ଗିନା ମାଜୁଛନ୍ ଆଉ କଥାବାର୍ତ୍ତା ତକର୍ ଚାଲିଛେ। ଆମର୍ ଦୁଆର୍ ଦେଖୁନ୍, ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ନଉଛେଁ। ଆମର୍ ଇଆଡ଼େ ଯେନ୍ ଇଟା ଅଛି, ଆମର୍ ବାଥରୁମ୍ ଏ, ଆଉ ସିଆଡ଼େ ଗୁଟେ ଏକ୍ସଟ୍ରା ଗୁଟେ ରୁମ୍ ଏ, ଷ୍ଟୋର୍ ରୁମ୍ ଏ, ଯେନ୍ଟା କି ଏନ୍ତା ସାମାନ୍ ପତର୍ ରଖ୍ସୁଁ ବି, ପାଏନ୍ ବି ରଖା ହେସି, ପାଏନ୍ ଢୋଲ୍ ବି ଅଛି, ଢୋଲ୍ ମାନେ ଅଛି ରଖା ହେସି, ପାଏନ୍ ବି ରଖା ହେସି, ଏନ୍ତା ତାର୍ ମାନେ ଖରା ମାସ୍ ହେଲେ ତାପରେ କୁଲର୍ କୁଲରା ବି ସେନ ରଖା ହେସି, ଆର ସାଇଡ୍ ଘର୍ ଯେନ୍ ଅଛି। ଆଉ ଇଟା ଦେଖୁନ୍ ଆମର୍ ଦୁଆର୍, ଦୁଆରେ ଆମର୍ ଅଛେ ତୁଲସୀ ଚଉଁରା, ଚଉଁରାରେ ତ ନାଇଁ ନ, ଗୁଟେ ଗମଲାରେ ଇଟା ମୋର୍ ମା ରଖିକରି ପୂଜା କରସି। ଏଇଟା ଦେଖୁନ୍, ମୋର୍ ବାପା ଜଗେଇଛନ୍ ଭେଣ୍ଡି ଗଛ୍, ଆପଣମାନଙ୍କୁ ତ ଦେଖେଇଥିଲି, ଫେର୍ ବି ଥରେ ଦେଖେଇ ନଉଛେଁ। ଆଉ ଏଇଟା ଦେଖୁନ୍, ଆମର୍ ଦୁଆର୍ ଟିକେ ଦେଖେଇ ନଉଛେଁ। ଇନ ଏକା ଆମର୍ ତିନି ଭାଇ ବହେନ୍ର ବିହା ହେଇଛେ ଦୁଆରେ, ବେଦି କରି କରି। ଆଉ ଇଟା ଦେଖୁନ୍, ଆପଣମାନଙ୍କୁ ମୁଇଁ ପାଖ୍କେ ଯାଉଛେଁ ମିର୍ଚା ଗଛ୍ ଦେଖାବାର୍ ଲାଗି। ଦେଖୁନ୍, ମିର୍ଚା ଗଛ୍ କେନ୍ତା ମିର୍ଚା ଫଲିଛେ ଯେ, ଛୋଟ୍ ଛୋଟ୍ ମିର୍ଚା ଏ। ଆଉ ଇଟା ଦେଖୁନ୍, ମୋର୍ ବାପାଙ୍କର ଏଟା ଉପରେ ନିକେ କଣ୍ଟା ପିଟି କରି ନିକେ ମୋର୍ ବାପା ଏଟା ଚୁଇଲ୍ ଆଉ ସେ ହାଣିକି ଏନ୍ତା ଉହ୍ଲେଇ ନେଇଛନ୍ ଉପରେ। ମୋର୍ ମା ମୁଗ୍ ମୁଗା ହେନ୍ତା ଭଜା ଭୁଜି କରସି କହୁନ୍ ତ ଘରର୍ ଲାଗି। ଆଉ ଇଟା ଦେଖୁନ୍, ଆପଣମାନଙ୍କୁ ଟିକେ ଦେଖେଇ ନେଇଛେଁ, ଆମେ କେନ୍ତା ପାଏନ୍ ଇଟା ରଖ୍ସୁଁ। ପଙ୍ଖା ଲାଇନ୍ ନାଇନ, ଲାଇନ୍ ପଲେଇଛେ ଯେ। ଏଟା ଦେଖୁନ୍ ବାବୁ, ଏଟା ଇହାଦେ ଦୁଇପହର୍ ହେଇଛେ, ବାବୁକେ ଏଟା ଶୋଉଥିଲି ବେଲେ ପଙ୍ଖା ଲଗା କହୁଛେ। ଏତେ ବର୍ଷା ପୁରା କେତେନି କେତେ ହଉଛେ ପୁରା। ଲାଇନ୍ ପଲେଇଛେ, ଲାଇନ୍ ତ କାଟି ନେସନ୍ ଜାନିଛନ୍, ବର୍ଷା ହେଲେ ଯେନ ବି ହଉ ବର୍ଷା ହେବା, ଚଡ଼କ୍ ମାରବା ବେଲେ ଲାଇନ୍ ତ ସାଙ୍ଗେ ସାଙ୍ଗେ କାଟି ନେସନ୍ ବେଲେ ଏଟା। ତ ଏଟା ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ, ଟାଙ୍କି ଭିତରେ ଏଟା ବାଲ୍ଟିନ୍ ପଡ଼ିଗଲା ବେଲେ ବେଟି କରି ଆପଣମାନଙ୍କୁ ଦେଖେଇ ଦଉଛେଁ। ପାଏନ୍ ଆଇଲେ ଏନ୍ତା ଷ୍ଟୋର୍ କରିକି ରଖସନ୍ ଟାଉନ୍ ଜାଗାରେ, କାଣା ପାନିର୍ ବହୁତ ଅସୁବିଧା ହେ। ଇଟା ଦେଖୁନ୍, ଆମେ ଇଟା ଯାଇଥିନୁ ବିଶାଲ୍ ନିକେ। ଇଟା ଛୁଆମାନଙ୍କର କପଡ଼ା ଲତା ଘିନି ଯାଇଥିନୁ। ଇଟା ଗୁଟେ ତିନିଟା ଫ୍ରି। ପହେଲା ତ ତାହେଲେ ଛୁଆମାନଙ୍କର ଘିନି ଘୁନା ସାର୍ନୁ, ତାପରେ ଇଟା ଉପରକେ ଯାଇଥିନୁ। ଇଟା ମୋର୍ ଭଞ୍ଜା ଇଟା ଦେଖୁଛେ ଟି ସାର୍ଟ ମାନେ। ବଡ଼ଟା ବୋଲିକରି ମୁଇଁ ସେନ୍ତା କରସି ନାଇଁ। କଲେ ଘିନି ନେମି କହିଲି ବେଲେ ମୁଇଁ ଇଟା ସେ ବାଛି ନଉଥିଲା। ସିଆଡ଼େ ଯିମା, ଉଲା ଉଲା ହେଇଛେ, ଝରଣା। ମଲ୍କେ ଯାଇଥିଲୁ ଆମେ ବିଶାଲର। ଇଟା ଦେଖ ତ ରେ। ଇଟା ଦେଖ ତ, ଇଟା, ଇଟା। ଦେଖୁନ୍, ଇଟା ବଛା ବଛି ଚାଲିଛେ। ବେଶୀ ଭିଡ଼ିଓ ନାଇଁ କରି, କରିଛେଁ ଆପଣମାନଙ୍କୁ। ଗୁଟେ କେତେଟା ଫ୍ରି ବୋଲୁଥିଲା। ତିନିଟା ମିଲେ ଗୁଟେ ଫ୍ରି। ଆପଣମାନଙ୍କୁ ଭଲସେ ଦେଖାମି। ବେତାଲ ଲାଗି ପିସ୍ ଗୁଟେ ନେଇଥିଲେ ଯେ ଇଟା ବି ଦେଖ, ଇଟା ବି ଭଲ। ଇ ଗୁଟେ ତିନିଟା ଫ୍ରି ଯେନ୍ ବୋଲୁଛେ, ସତେ କି ଠକୁଛି? ତିନିଟା ହେଲେ ଗୁଟେ ଫ୍ରି ବୋଲୁଛେ ଏଟା। ଓ, ହେନ୍ତା। କିଣନ୍ତୁ, ତିନିଟେ ପାଆନ୍ତୁ, ଗୋଟେ ମାଗଣାରେ ବୋଲୁଛେ ନା? ଓ। ଦେଖୁନ୍, ଇଟା ଏଇଟା, ଏଇ କଲର୍ ବି ଭଲ ଅଛି। ଆପଣମାନେ ଇନକେ ଯିବି ବୋଲା ଇନକେ ଦେଖୁନ୍ ତ, ଇନକେ ତ ପ୍ରାୟ ଲୋକ୍ ବି ଯାଉଥିବେ, ଆଉ ଯେନ୍ମାନେ ବି ନାଇଁ ଯାଉନ୍ ତ ଯିବେ, ଦେଖିବେ, ବଢ଼ିଆ ବଢ଼ିଆ ଜିନିଷ୍। ତତେ ଭିଡ଼ିଓରେ ଆସ୍‌ବୁ କେଁ? ତୋର୍ ମା ଘରେ ଦେଖିବେ ତତେ ଟିକେ। ସବୁ ମିଲବା ଆପଣମାନଙ୍କୁ ଇନକେ ଗଲେ। ଏଇଟା କଲର୍ ଭଲ। ମୋର୍ ଭଞ୍ଜା ଟି ସାର୍ଟ ବାଛୁଥିଲା। ଦେଖୁନ୍। ଏ, କାଣା କହୁଛନ୍ତି ଏମାନେ? ବାବୁ ଆମେ କହୁଥିଲି ଛୁଆମାନଙ୍କୁ ନେଇକରି ଯିବେ କପଡ଼ା, ଇଆଡ଼େ ସିଆଡ଼େ ଚିଙ୍ଗଲି କରି ପଲେଇ ଯିବେ। ଏଇଟା ଦେଖୁନ୍, ପର୍ସ ମାନେ ଥିଲା ବଢ଼ିଆ ବଢ଼ିଆଟା। ନାନୀ ଏଇଟା ଘିନବାର୍ ଲାଗି ଦେଖୁଥିଲା, ଦେଖୁନ୍। ଦେଖୁନ୍, ଏଇଟା ପର୍ସ ମାନେ, ଭେନିଟି ମାନେ ସବୁ ଅଛି। ବଢ଼ିଆ ବଢ଼ିଆଟା ଅଛି। ଠିକ୍ ରେଟ୍‌ରେ ବି ଆପଣମାନଙ୍କୁ ମିଲବା। ଭଲ୍ ରେଟ୍‌ରେ ଭଲ୍ ଭଲ୍ ଜିନିଷ୍ ମାନେ ଅଛି, ଘିନବେ, ଆସବେ ଏନକି ଘିନି। ମୁଇଁ ତ ଭଲସେ ପୁରା ଭିଡ଼ିଓ ନି କରି, କାଁ କରି ଜାନିଛ କାଁ, ଭିଡ଼ିଓରେ ଧ୍ୟାନ ଦେବ ବୋଲେ ନିକେ ଛୁଆକୁ ଧ୍ୟାନ ଦେଇ ନି ହୁଏ। ଛୁଆମାନେ ତିନି ତିନିଟା ଛୁଆ ଇଆଡ଼େ ସିଆଡ଼େ, ବଡ଼ଟା ତ ବଡ଼ ହେଲାନ, ଟିକେ ଜାନଲାନ, ବାକି ଛୋଟ ଛୋଟ ଦୁଇଟା ନିକେ ପୁରା ଇଆଡ଼େ ସିଆଡ଼େ କରି ପୁରା ଭିତରକେ ପରଉଥିଲେ ବେଲେ ନିକେ ମୁଇଁ ହେତର ଲାଗି ଭଲସେ ନାଇଁ କରି। ଇଟା ସେଟା ଘିଚି ଘୁଚା ନେବି ବୋଲେ ବୋଲିକରି ନିକେ ନାଇଁ କରି ଭଲସେ। ତ ଦେଖୁନ୍, ଇଟା ବଡ଼ ବାବୁ ଏ। ତାରପରେ ସିଆଡ଼େ ଗୁଟେ ଦେଖୁନ୍, ଏଟା ଅଛେ ବଦମାସ, ଆଉ ଇଟା ଗୁଟେ ଦେଖୁନ୍ ବଦମାସକେ କେନ୍ତା ଚଷମା ଲଗେଇଛେ ଯେ ଆମର୍। ଇଟା ଦେଖୁନ୍, ଆମର୍ ଘରକେ ଇଟା ଆସିଥିଲେ ହନୁମାନ ମାନେ, ବେଲେ ନିକେ କଦଲୀ ଥିଲା ଘରେ, ବେଲେ ତାକୁ ଖାଇବାକେ ଦଉଥିଲୁ, ବେଲେ ନିକେ ଅଧା ଖାଇ ଖାଇ ପକେଇ ନଉଥିଲେ। ଦୁଇଟା ଦେଖୁନ୍ ଏଇଟା ବସିଛନ୍। ଏଇଟା ଆମର୍ ଛୁଆମାନେ ଦୁଇ ତିନିଟା ଏଇଟା ଦେଖୁଥିଲେ ଆଉ କଦଲୀ ଦଉଥିଲେ ଖାଇବାର୍‌କେ। ଏଇଟା ଭଲସେ ନାଇଁ ହିଁ, ଟିକେ ଉଲ୍ଟେ ପୁଲ୍ଟେ କରି ଏଇଟା ଭିଡ଼ିଓ ସେ ନାନୀକେ କହିଲି ବେଲେ ନି ଆସି ଉଲ୍ଟେ ପୁଲ୍ଟେ କରି ଭିଡ଼ିଓ ଘିନିଛେ। ତ ଦେଖୁନ୍, ହନୁମାନ ମାନେ କେନ୍ତା କଦଲୀ ଖାଉଛନ୍ ଯେ। ଆଉ ଯଦି ମୋର୍ ଭିଡ଼ିଓ ଆଜିରଟା ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିନେବେ। ଯେନ୍‌ମାନେ ମୋର୍ ଭିଡ଼ିଓରେ ନୂଆ ଅଛନ୍, ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍‌କେ ବଜାବାରଟା ନାଇଁ ଭୁଲବେ। ଦେଖ କେନ୍ତା ଉତରି କରି ଗୁଟେ ନିକେ, ଗୁଟେ ଖାଇଲା ଉପରକେ ଚଢ଼ିଗଲା, ଆଉ ଗୁଟେ ଫେର୍ ଉତରି କରି ଆସିକରି ଖାଉଛି ଏଟା। ଦେଖୁନ୍ କେନ୍ତା ଦୁଇଟା ବସିଛନ୍ ବାଡ଼ା ଉପରେ। ତାର୍ପରେ ଦେଖୁନ୍, ଏଇଟା ମା ଝି ଏଇଟା ରାନ୍ଧୁଥିଲେ। ଜଣେ ଏଇଟା ମଟନ୍ ରାନ୍ଧୁଥିଲେ ଆଉ ଜଣେ କର୍ଲା ଶାଗ୍ ରାନ୍ଧୁଥିଲେ। ତ ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା।